ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତମେମାନେ କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଆଜି ଆମର୍ ଇଟା ବନାବାରଟା 5 ନମ୍ବର ଦିନ। ଆଉ ସବୁଦିନ ଭଲିଆ ଆମର୍ ହେଇ କାମ୍ ଏକା ଅଛେ ନା, ମ୍ୟାଟ୍ ଘିଚା, ମ୍ୟାଟ୍ କୋଡ଼ା, ଇଟା ବନା। ଆଉ ଇଟା ଏକା ଚାଲିଥିବା ଭାଇ, ଆଉ କାଁ କର୍ମା? ତ ଦେଖ, ଆଜି ବି, ଆଜି ଟିକେ ଜଲ୍ଦି ଧରିଦେନୁ, ହେଥିର୍ ଲାଗି ମ୍ୟାଟ୍ ଟିକେ ଜଲ୍ଦି ଘିଚି କରିଦେନୁ ନା ଟିକେ। ଆଉ ଟିକେ ଭଲିଆ ଅଛେ, ତାପରେ ଆମର୍ ମ୍ୟାଟ୍ ଘିଚା ହେଇଯିବା କମ୍ପ୍ଲିଟ୍। କାଲି ଇଟା ବନାଲାଟା ଦେଖ, ଇଟା ନି ଶୁଖବାର୍ ତାଲି, କଞ୍ଚା ଅଛେ ତାଲି। ଆଉ ଇଟା ଯେନ୍ ନି ଅଛେ କାଁ, ଇଟାକେ ଆମକେ ଇଟା ବେଟି କରି ଇଟାକେ ପିଟବାର୍ ଲାଗ୍ବା, ହେଥିର୍ ଲାଗି ଜଲ୍ଦି ଆଜ୍ ମ୍ୟାଟ୍ କରିଦେନୁ। ଏଇଟା ଘର୍ ବନୁଛେ ଆମର୍, ଅଧା ହେଇଛେ ଘର୍ ବି। ତ ପୁରା ହେଲେ ତମକେ ମାନକେ ଦେଖାମି ଫିର୍ ସେ। ତ ଚલો ଗାଇସ୍, ମ୍ୟାଟ୍ ମୁଟି ସାରଲେ ତମକେ ମାନକେ ଫେର୍ ଆଗକେ ବତଉଛେଁ, ଠିକ୍ ଅଛେ। ଆଉ ଥଣ୍ଡା ବି ଯେନ୍ତେ ଲାଗୁଛେ ଯେ ନି କହନା। ତ ଚલો, ଆଗକେ ତମକେ ମାନକେ ବତଉଛେଁ। ତ ଦେଖ ଗାଇସ୍, ଫାଇନାଲି ମୁଇଁ ଗୁଟେ ଗଦା ମ୍ୟାଟ୍ ଘିଚି ସାରିଦେନି ନା, ଆଉ ଆମ୍ମା ମାନେ ମ୍ୟାଟ୍ କରୁଛନ୍। ଦେଖ ଇଆଡ଼କେ ବହୁତ ଥାକି ଲାଗୁଛେ ଭାଇ, କାଏଁ କି 1400-1500 ମ୍ୟାଟ୍ କରବାଟା ଗୁଟେ ଆଶା ନାଇଁ କାଁ। ତ ବହୁତ ଥାକି ବି ଲାଗୁଛେ। ଆଉ ଦେଖ, ଇହାଦେ ଇଟା ଯେନ୍ତା ଅଛି ସବକେ ବେଟବାର୍ ପଡ଼ବା, ବେଟି ସାରଲେ ଇଟା ପିଟବାର୍ ଲାଗ୍ବା। ଆଉ ଇ ମ୍ୟାଟ୍କେ ଆର୍ ଥରେ ବି ଉଲ୍ଟାବାର୍ ଲାଗ୍ବା ଭାଇ, କେତେ ମେହନତ ଦେଖ। ତ ଚାଲ, ତମକେ ମାନକେ ଆଉ ଆଗକେ ଦେଖାଉଛେଁ। ଆଉ ଦେଖ ଗାଇସ୍, ସବୁଦିନ ଭଲିଆ ମୋର୍ ମାମୁ ମ୍ୟାଟ୍ କୋଡ଼ି ଦେସି, କୋଡ଼ି ଦେସି ଯେ, କୋଡ଼ି ଦେସି ଯେ, ଫଳ ବି ନି ଧରେ, ଏନ୍ତି କୋଡ଼ା କରସି। ଦେଖୁଛ କି ନି କେତେ ମ୍ୟାଟ୍ କୋଡ଼ି ଦେଲା ନା ଯେ, କମ୍ ସେ କମ୍ ହେବା ଇଟା 1000-1200। ନି ହୋ ମାମୁ? ଆଉ କେତେ କୋଡ଼ବ ହୋ? ଆଉ କୁଡ଼ମି ତାହେଲେ 1000 ବୋଲୁଛେ, ବେଲେ 2000-2200 କାଲକେ ବନାବେ ପରେ। ଆଉ ମୋର୍ କିଛି କାମ୍ ଧନ୍ଦା ନି ନା, ଖାଲି ବସିକରି ଇଟା ବ୍ଲଗ୍ ବନାବାଟା। ଦେଖ ଇଆଡ଼କେ ଇଟା ହେଇଗଲା ନା ଯେ ଇଟା ଥପି ମାରୁଛନ୍। ଇଟା କଞ୍ଚା ଅଛି ତାହେଲେ ଏଟା କାଲି ପିଟଲେ, ଆଉ ଇଟା ପିଟବେ। ଦେଖ ଗାଇସ୍, ମ୍ୟାଟ୍ ମୁଟି ସବୁ ହେଇଯାଇଛେ, ଆଉ ଇହାଦେ ଆମେ ଘରକେ ଟିକେ ବନାମା, କାଏଁ କି ଘର୍ ନି ହେବାର୍ ଯେ ଟିକେ ଭଲ୍ ନି ଲାଗବାର୍। ବାହାରେ ଶୁସୁଁ, ହେଥିର୍ ଲାଗି ବିଲ୍ଡିଂ ଗୁଟେ ବନେଇଦେଲେ ଭଲ୍ ହେବା। ଆଉ ଇଟା ଗୁଟେ, ଇଟା ମୁଇଁ ଇହାଦେ ପଢ଼ଛି, ଆଉ ଏ ବାଟକେ ଗୁଟେ ବଖରା ଅଛେ, ତିନିଟା କଲୋନୀ ଘର୍ ନାଇଁ ସେ ଗାଇସ୍, ନିଜର୍ ହାତର୍ ଲୋକ୍ ବନଉଛୁଁ ଆମେ ମାନେ। ତ ଦେଖ ଭିଡିଓକେ, ଆଉ ଘରଟା କେନ୍ତା ଅଛେ ଯେ ତମେମାନେ କମେଣ୍ଟ କରବ, ଠିକ୍ ଅଛେ? ତ ଚାଲ ବନାମା ଘର୍। ତ ଦେଖ ଗାଇସ୍, ଯେନ୍ ଘର୍ ବନଉଥିନି ସେ ଘର୍ ତ ବନେଇ ନି ପାରନୁ, ଅଧା ବନେଇଛୁଁ। କ୍ୟା ଯେ ବେଲେ କି ଇଟା ନି ଶୁଖବାର୍, ଇଟା ଶୁଖଲେ ଯାକି ଘର୍ ବନାଯିବା। ଆଉ ହେଥିର୍ଲାଗି ମୁଇଁ କ୍ୟା କରମି ବୋଲଛେଁ ହେନ, ଆଉ ଇଟା ଦେଖ, ଗାଧି ଗୁଧା କରି ମୁଇଁ ଯାଉଛେଁ ନା ଘର୍। ତ ତମକେ ମାନେ ଗାଧି ଆସି ପାଇଲେ ତ ଦେଖି ନି ପାରି, ବଟ୍ ଯାଉଛେଁ ଗାଧି କରି ଘର୍। ତ ଘର୍ ଯାଉଛେଁ, ତାପରେ ତମକେ ମାନକେ ଦେଖାମି କାମ୍ କେନ୍ତା ହେବା ଯେ ମୁଇଁ ବି ତ ନି ଜାନବାର୍। ଆଉ ଏନ୍ତା କାମ୍ ହଉଛେ ଯେ ନି କହନ ଭାଇ, ବହୁତ ମୁସ୍କିଲ୍ ଏ। ଇଟା ବନାବାରଟା ବି ବହୁତ ମୁସ୍କିଲ୍ ଗାଇସ୍। ଆଉ ମୁଇଁ ମସିନ୍ କି ଇନସାନ୍ ଯେ ତ ବୁଝି ବି ନି ପାରବାର୍। ତ ଚାଲ, ଆଉ ଆଗକେ ଦେଖୁଛେଁ। ଆଉ ସାଇଡ୍ ନେ ଦେଖି ପାରୁଥିବ ଗାଇସ୍, ତମେମାନେ ଇଟା କାଣା ବୋଲିକରି ଭାବୁଛ କାଁ? ଇଟା କିଛିଟା ନି ସେ, ଇଟା ଗୁଭି ଏ, ଗୁଭି, ଫୁଲଗୋଭି, ତମେମାନେ ତ ଜାନି ବି ଥିବ, ଫ୍ଲାୱାର୍ସ। ଆଉ ଯାହାକେ ପ୍ରପୋଜ ମାରବାର ଅଛେ ବେଲେ କିନି ଫୁଲଗୋଭି ଗୁଟେ ଦେଇଦେବ ଯେ ଖୁସ୍ ହେଇଯିବା, କାଏଁ ଯେ କି ସେ ଘରକେ ବି ନେଇ ପାରବା, ଆଉ ଲୋକମାନେ, ଆଉ ତାକର୍ ଘରର୍ ଲୋକମାନେ ଖାଇ ବି ପାରବେ, ଆଉ ତାକର୍ ଘରର୍ ଲୋକ୍ ବି କିଛି କହି ନି ପାରନ୍। ତ ଠିକ୍ ଅଛେ ଗାଇସ୍, ତମକେ ମାନକେ ଆଗକେ ଦେଖୁଛେଁ, ଚାଲ। ଦେଖ ଗାଇସ୍, ଆମର୍ ଫଡ଼କେ ଦେଖ, ଇ ଯେତେ ଇଟା ନି ଅଛେ କେଁ, ଠାଲ୍ ଠାଲ୍ ଯେନ୍ ଇଟା ଅଛେ, ଇଟା ସବୁ ଇଥି ଥପି ମାରଲେ ଯାଇକି ଆମେ ଇ ପାଖେ ଇଟ୍ ବନେଇ ପାରମୁ, ନି ହେଲେ ଇଟ୍ ଏଖା ନାଇଁ ବନେଇ ପାରୁ। ତ ହେଥିର୍ ଲାଗି ମୁଇଁ ଭିଡ଼ି ଯାଏସିଁ ଇଟ୍କେ ସାଇଜ୍ କରବାର୍ ଲାଗି, ମତଲବ୍ ଥପି କରବାର୍ ଲାଗି। ତ ଚାଲ, ତମକେ ମାନକେ ଥପି କରି ସାରଲେ ତମକେ ମାନକେ ଦେଖାମି। କ୍ୟା ଯେ ବେଲେ କି ମୋର୍ କେହିନି ସପୋର୍ଟ ନି, କିଛି ନି, କ୍ୟାମେରାମ୍ୟାନ୍ ବି ନି ନା, କ୍ୟାମେରାମ୍ୟାନ୍ ଗୁଟେ ଅଛେ ଯେ ଘରେ ଅଛେ। ହେଥିର୍ ଲାଗି ମୁଇଁ ଏଖା ନିଜେ ଭିଡିଓ ବନେଇ କରି ଇଟା ଦେଖାବାର୍ ପଡ଼୍ସି। ତ ଆଜିର୍ ଭିଡିଓଟା ଏତ୍କି ଥିଲା ନା ଗାଇସ୍, ଭଲ୍ ଲାଗଲା ବେଲେ ଲାଇକ୍ କରବ, କମେଣ୍ଟ କରବ ଆଉ ସବସ୍କ୍ରାଇବ୍ ଗୁଟେ କରବ, ଠିକ୍ ଅଛେ?